ହେଲୋ, ନମସ୍କାର। Welcome to my mini vlog. କେନ୍ତା ଅଛନ୍ ଆପଣମାନେ? ମୁଇଁ ଆଶା କରୁଛେ ଆପଣମାନେ ବହୁତ ଭଲରେ ଥିବେ, ଆର୍ ମୁଇଁ ବି ବହୁତ ଭଲରେ ଅଛେଁ। ଆର୍ ସକାଲୁ ସକାଲୁ ଦେଖୁନ୍, ମୁଇଁ ପ୍ରାକୃତିକ ନଜାରା ଦେଖି ଆସିଛେଁ ବାଡ଼ି ଆଡ଼କେ। ତ ମୁଇଁ ଇ କ୍ଲିପ୍ଟା ବି ନେଇଯାଏସି ବୋଇଲି, ବହୁତ ସୁନ୍ଦର ଲାଗୁଥିଲା ଇ ଜିନିଷଟା। ଆଉ ଚଢ଼େଇମାନେ ବି ଏଇ ଜାଗାରେ ବହୁତଟେ ସାଉଣ୍ଡ କରୁଥିଲେ ନା, ବୋଇଲେ ଭାରି ଶାନ୍ତି ଲାଗୁଥିଲା ପୁରା। ଆରୁ ପବନ ବି ଟିକେ ଟିକେ ଦଉଥିଲା, ଥଣ୍ଡା ବି ଟିକେ ଲାଗୁଥିଲା, ଖରା ବି ବାଜୁଥିଲା, ପୁରା ଟୁଇଷ୍ଟ ହେଇଯାଉଥିଲା ମାହୋଲଟା, ହେଥିଲାଗି ବହୁତ ବଢ଼ିଆ ଲାଗୁଥିଲା। ଆରୁ ଇନ ବହୁତଟେ ଫୁଲ୍ ଫୁଟିଥିଲା, ବହୁତଟେ ଚଢ଼େଇମାନେ ସାଉଣ୍ଡ କରୁଥିଲେ, ହେଥିର୍ଲାଗି ପୁରା ଶାନ୍ତି ଲାଗ୍ସି ଏରିଆଟା। ଇଟା ଦେଖୁନ୍ ମନ୍ଦାର ଫୁଲ୍ଟେ, ମୁଇଁ ତାର୍ ନାଁ ନି ଜାନି କେନ୍ ମନ୍ଦାର ଯେ, ବାକି ବହୁତ ସୁନ୍ଦର ଦିଶୁଥିଲା। ତାପରେ ମୁଇଁ ଆସ୍ଲି ଆର୍ ଦେଖିଲି ଯେ ମୋର୍ ବାପାର୍ ସାଙ୍ଗେ ଚାଠି ଖେଲୁଛି ଏଇଟା। ସେ ଅଲଗା ତାର୍ ଦାଦା ମାମା ମାନେ ନାଇନ ବେଲେ ଇ ଦାଦାକେ ଆର୍ ସେ ନି ଛାଡ଼ବାର୍ ନ, ସବୁବେଲେ ମୋର୍ ବାପା ନ ଲଟକିଛେ ନ। ଆରୁ ମୋର୍ ବାପା କିଛି କାମ୍ କରି ନି ଦେବାର୍। ଆର୍ ଇଟା ଦେଖ, ଚପଲ ମାଡ଼ମି ବୋଲିକରି ଯାଉଛେ। ଆରୁ ମୁଇଁ ଇନ ପଢୁଥିନି ବେଲିକେ ଆସ୍ଲେ, ଆର୍ ଇଟା ଦୁଇ ମା ଝିଅ ଆଇସଛନ୍, ଆର୍ ମୋର୍ ପାଖେ ଇଟା ବସିଛନ୍, ଆରୁ ଇଟା ମୋର୍ ଡିଷ୍ଟର୍ବ କରୁଛେ, ସବୁ ପେନ୍ ପେନସିଲ୍ ମାନଙ୍କୁ ସବୁ ଘାରୁଥିଲା। ତାପରେ ମୁଇଁ ବାଡ଼ି ଆଡ଼କେ ଟିକେ ଗଲି ବେଲେ ମୋର୍ ସାଙ୍ଗ ଘରର୍ ତାକର୍ ଚାଷ୍ ଜମି ଅଛେ ଏଇଟା, ବେଲେ ସେ ମତେ ଡାକଲା ଆ ବୋଲିକରି, ତ ମୁଇଁ ଟିକେ ତାକର୍ ଏରିଆକେ ଇଟା ଆସିଛେଁ। ଦେଖୁନ୍, ଇଟା ପେକ୍ ହେଇଯାଇଥିସି। ଏକ୍ଚୁଆଲି ଇନ କାଣା ଜଗାବେ କି କାଣା ଯେ କି ଜାନି, ବାକି ଇନ ଜୁତା ଜୁତି ହେଇଛେ, ଖାଲି ଫୁଲକୁବି ହେଟା ଅଛେ, ଫୁଲକୁବି ଚାଷ୍ କରିଛନ୍। ତାର୍ ପଛଆଡ଼େ ଇଟା ଆମର୍ ଚର୍ଚ୍ଚ ଅଛେ, ଚର୍ଚ୍ଚରେ ବହୁତଟେ ଗାଡ଼ି ମଟର ଥିଲା ବେଲେ ଇଟା ମୁଇଁ ଟିକେ କ୍ଲିପ୍ଟେ ନେଇଯାଏସି ବୋଇନି। ଆମର୍ ପଛଆଡ଼େ ଏକା ଇଟା ଅଛେ ନ। ତାପରେ ସେନୁ ଆସ୍ନି ବେଲକେ ସେ ବୋହୂ କୁଲା ମାଗୁଥିଲେ ଧାନ୍ ଉଡ଼ାବାର୍ ଲାଗି, ତ ଇଟା ଖରାରେ ଧାନ୍ ଭାଙ୍ଗି ଯାଏସି କିନି ଚାଉଲ୍, ବେଲେ ହେଥିର୍ ଲାଗି ଇଟା ଧାନ୍ ଉଡ଼େଇ ଦେସନ୍ ଇହାଦେ। ତ ହେଟା ମାଗୁଥିଲେ ମତେ, କୁଲା ଟିକେ ଦେବ ଆସ ବୋଲି। ସେନୁ ଆସ୍ଲି ଆର୍ ତାପରେ ମୁଁ ଲଞ୍ଚ ଖାଇ ଆସ୍ଲି। ଲଞ୍ଚରେ ଆଜି ହେଇଥିଲା ଆମର୍ କାଣା, ସୋୟାବିନ୍ ସତଲା, ଭାତ, ମିକ୍ସ ତରକାରୀ, ଦାଲି ଆଉ ବେଶୀ ବେସାର୍ ଟମାଟୋ ପୁର୍ଗା। ତ ମତେ ଏନ୍ତା ପୁର୍ଗା ପୁର୍ଗି ଜିନିଷ୍ ମାନେ ବହୁତ ବଢ଼ିଆ ଲାଗ୍ସି ଏନ୍ତା। ବେଲେ ସେଟା କମ୍ପ୍ଲିଟ୍ କଲି। ଆର୍ ତାପରେ ବାହାରକେ ଟିକେ ଗଲି, ହାତ ହୁତା ଧୁଇକିନା ଦେଖିଲି ଯେ ଆଜି ଆମର୍ ଗାଁରେ କିହେ କୁକୁଡ଼ା ଛୁଆ ପଟେ ବି ନି ଥାଇ, ପୁରା ସବୁ ପୁରା ସୁନସାନ୍ ହେଇଯାଇଥିଲା ଗାଁଟା। ବା, ଏନ୍ତା ସୁନସାନ୍ କେନ୍ତା ହେଇଛି ରେ ବୋଇଲି, ଡର୍ ଲାଗଲା ମତେ ଟିକେ। ଫେର୍ ଭିଡ଼ିଓ କ୍ଲିପ୍ଟେ ଉଠାଲି ଏଇଟା। ଆରୁ ଏଇଟା ଆମର୍ ଘର, ଏଇଟା ଏଇ ଲମ୍ବା ଯେନ୍ ଦିଶୁଛେ ପର୍ପଲ୍ କଲର୍ର, ଏଇଟା ଟୋଟାଲ୍ ଆମର୍ ଘରେ। ତ ଏଇ ତାପରେ ସେନୁ ଆସ୍ଲେ ଟିକେ ଶୁଇ ପଡ଼ଲି। ତାପରେ ମୋର୍ ମା ଘରେ ଆସ୍ଲେ 4 ବଜେ ସ୍କୁଲରୁ, ବେଲେ ଏଇଟା ମୋର୍ ବାପା ଆର୍ ମା ସାଙ୍ଗେ ଚାଟି ପଲେଇ ଆଇଛେ। ଆରୁ ଏଇଟା ଇମାନଙ୍କର୍ ଏଇଟା ଲାଡ଼ ଗେଲ ହଉଛେ। ମୋର୍ ବାପାକେ ଦେଖ, ଏଇଟା କେନ୍ତା ନେବା, ଦେଖ କେନ୍ତା ଘିଚୁଛେ। ସେ ତାକର୍ କ୍ୟାପ୍ର ରସିକେ ଧରିକରି ଘିଚୁଥିଲା। ଆର୍ ଏଇଟା ନାଇଁ, ଇହାଦେ ମୋର୍ ମା ଆର୍ ମୋର୍ ବାପା ଗୁଟେ କମ୍ପିଟିସନ୍ କରୁଥିଲେ, କାର୍ ନିକେ ଆଇବା ବୁଇ ବୋଲିକରି। ବେଲେ ମୋର୍ ବାପା ନିକେ ଏକା ଯିବା ଦେଖ ତ, ମୋର୍ ମା ନିକେ ନି ଯା। ଦାଦା ବେଲେ ବହୁତ ସୌକି ତାର୍। ଆର୍ ତାପରେ ସେନୁ ଆସ୍ଲେ, ଚା ବନା ହେଲା, ତିନି ଲୋକ୍ ବସିକି ଚା ପିଇଲୁ। ବେଲେ ସେ ଚା ପିଇ ଆସୁଥିଲା ମୋର୍ ନିକେ, ବାପା ଡରୁଥିଲେ ଚାହା ଚୁଇ ନି ଦେ ତାକେ ବୋଲିକରି। ତାପରେ ଆମର୍ ଗାଁ ଥି ଦେଖ, ଗୁଟେ ଏଇଟା ସୁକ୍ତେଲ୍ ଡ୍ୟାମ୍ରେ ପାଣି ଛଡ଼ା ହେଇଛେ କିନି ଗେଟ୍, ବେଲେ ନଦୀ ତରାକେ ଏଇଟା ଏଡ଼େ ବଡ଼୍ ମାଛ୍ଟେ ପଲେଇ ଆଇଥିଲା, 8 କେଜିର ମାଛ୍ଟେ। ବେଲେ ସଭେ ଏଇଟା ଦେଖିକରି କାବା ହେଇଯାଉଥିଲେ। କିଏ ବାଲ୍ଟି, କିଏ ଜରି, କିଏ ବେଗ୍ ଧରିକରି ଆଇଥିଲେ, ଆମକୁ ଦେବ, ଆମକୁ ଦେବ ବୋଲିକରି। ସେ ଘରେ ନାଇଁ, ଆମେ କାହାକେ ନି ଦଉ, ଆମ ଘରେ ଆମେ ଖାଏମୁ ବୋଲି କହୁଥିଲେ। ଏତେ ବଡ଼୍ ମାଛ୍ଟେ, 8 କେଜିଆ ମାଛ୍ ଏଇଟା। ତାପରେ ମୋର୍ ମା, ବୋଲେ ମୋର୍ ବାପା କେନୁ ଆନିଥିଲେ ମାଛ, ବେଲେ ଏଇଟା ମୋର୍ ମା ଇନ ଭଜା ଭୁଜି କରୁଥିଲେ, ଛୋଟ୍ ଛୋଟ୍ ମାଛ୍ ଆଉ ମିଡ଼ିଲ୍ ମାଛ୍ ମାନେ। ବେଲେ ଇନ ମୁଇଁ ମାଛ୍ ଗୁଟେ ଖାଏମି, ଯେତେ ବେଲୁ ଅଇଁସା ନି ହୁଅ ବୋଲି ମୋର୍ ମା ମତେ ଗାଲି ଦଉଥିଲେ, ଏତେ ବେଲୁ ଅଇଁସା ହେବୁ, ସବୁ ଛୁଆଁ ଲଟ୍କା କରବୁ ବୋଲି। Thank you. ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବେ।